ଥିଲେ ଯେ କାହାର ମାଧ୍ୟମରେ ଆସିଥିଲେ? ଆମର ମନୋଜ ଗୋଏଲ ସାର୍ ହିସାବରେ। ମନୋଜ ଗୋଏଲ। ମନୋଜ ଗୋଏଲ ଆପଣଙ୍କର ମାଲିକ? ଯେ ପରମିଶନଟା କିଏ ଦେଇଥିଲା? ତହସିଲଦାର ଅଫିସ ହେଇଛି ଏଟା। ହଁ, ଆଉ କିଏ? ତହସିଲ ଅଫିସ ତ ପରମିଶନ ତହସିଲ ଅଫିସ ହେଇଛି ନା? ହଁ, ତହସିଲଦାର। ଆମେ ନିଜେ ଯାଇଥିଲୁ ବଙ୍ଗୋମୁଣ୍ଡା ତହସିଲ ଅଫିସ। ସାର୍ ବି ହେଇଥିଲେ ବଲାଙ୍ଗୀରରୁ। ଆମେ କଲେକ୍ଟର ସାର୍ ଯାଇଥିଲୁ। ଆଉ ନିଜେ ଏଇଟା କରିଥିଲୁ। କଲେକ୍ଟର କି ସବ୍ କଲେକ୍ଟର? ସବ୍ କଲେକ୍ଟର ନୁହେଁ, କଲେକ୍ଟର ସାର୍। ସବ୍ କଲେକ୍ଟର ନିଜେ। କଲେକ୍ଟର ନିଜେ ଆପଣଙ୍କୁ ଦେଇଥିଲେ ପରମିଶନ, ଦେଇଥିଲେ ଯେ ଏଟା ନେଇକିନା ଫଟୋ ବୋଲିକିରି। ଫଟୋ ଲାଗେ ତମର, ଆମର ଏ ଯେନ୍ ଇଏ ହିସାବରେ, ମାନେ ଇଏ ବଡ଼ ବ୍ଲାଷ୍ଟ, ପେଟ ବ୍ଲାଷ୍ଟ କରି କାମଟା ଆପଣ ପାଇছেন, ଆପଣ କଣ ବୋଲି କହିବେ। ତହସିଲଦାର। ତ ଏଇଟା ଆପଣ ବଡ଼ ବ୍ଲାଷ୍ଟ କରୁଛନ୍ କି ଛୋଟ ବ୍ଲାଷ୍ଟ? କଲେକ୍ଟର ଥିଲେ, ତହସିଲଦାର ଥିଲେ, ତ ଆମର ଏରିଆ ଆରଆଇ ଥିଲେ। ଇନୁ ଲୋକାଲ ସରପଞ୍ଚ କେ ଆପଣ ପଚରିଥିଲେ କି? ନାଇଁ। ଯେନ୍ଟା କି ଆମର ଆମେ କେନ୍ ସରପଞ୍ଚ? ଅଲଣ୍ଡା ସରପଞ୍ଚ ହଉ କି କେନ୍ ସରପଞ୍ଚ କଥା ନାଇଁ। ସୁଡା ଅଛେ, ଦେହରି ଅଛେ। ଆପଣ ଇନୁ କଲେକ୍ଟର କହିଦେବେ ଯେ ଟିଟଲାଗଡ଼ ଗୋଟେ ପାହାଡ଼ଟେ ଉଡ଼େଇ ଦିଅ ବୋଇଲେ ଆପଣ ଉଡ଼େଇ ଦେବେ? ବିନା କାଗଜ ନାଇଁ ଉଡ଼େଇ ହୁଏ। ଡକୁମେଣ୍ଟ ଥିବା, ଆମେ ଯିମୁ କରି। ଆପଣଙ୍କୁ ନୋଟିସ୍ ଦିଆ ହେଇଛି? ହଁ, ଅଛି। ଅଛି। ନୋଟିସ୍ ଟିକେ ଦେଖ। ଟିକେ ୱେଟ୍ କରୁ, ଆମର ସାର୍ ହଉଛନ୍ତି, ଆମେ ବିନା କାର୍ଡରେ ଆମେ ନାଇଁ ଆସୁ ସାର୍, ଏତ୍କି ଦୂରକେ। ଏଇଟା ଆମେ ଜାଣିଛୁ ଇଲିଗାଲ କାମ, ବିନା କାର୍ଡରେ। ଆହୁରି ବି ଇଲିଗାଲ କାମ ହେଇଛି, ସେଥିପାଇଁ ଏଇଟା ବନ୍ଦ ହେଇଛି। ଆମେ ଲିଗାଲ ହିସାବରେ ଆଇଛୁ। ଆମେ ଏନ୍ତା ଇଲିଗାଲ। ଆପଣ ପହଲା ଥର ଆଇଥିଲେ? ହଁ, ଆପଣ ଦଉଛୁ ସାର୍, ଟିକେ ୱେଟ୍ କରୁନ୍, ଦଉଛୁ ଆମେ କାଗଜ ଦଉଛୁ, ହେଲା। ଓକେ, ଓକେ। କାଗଜ ଦେଲେ କାମ କରିପାରିବୁ ସାର୍? ନାଇଁ ହେଇପାରେ ସାର୍। ଯେ ପହଲା ଥର ଯେନ୍ ଇଲିଗାଲ ପ୍ରୋସେସରେ ହେଇଥିଲା, ପହଲା ଥର ଯେନ୍ ଇଲିଗାଲ ପ୍ରୋସେସରେ ହେଇଥିଲା, ଆପଣ ଆଇଥିଲେ କି ନାଇଁ? ହଁ, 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 ଏବେ ଦେଖ, ଦେଲା ପରେ ବି କାମ ଷ୍ଟାର୍ଟ ନାଇଁ ପାରେ। ହଁ, ହଁ। ଆଚ୍ଛା, ପହଲା ଥର ଯେତେବେଳେ ଆସିଥିଲେ କି ନାଇଁ ଆସିଥିଲେ? ଆପଣ ପହଲା ଥର ଯେନ୍ ଇଲିଗାଲ କାମ ହେଇଥିଲା, ଆପଣ ଆସିଥିଲେ କି ନାଇଁ? ଲୋକାଲ ପବ୍ଲିକ ଇନୁ ମନା କରିଥିଲେ। ହଁ, ମନା କରିଥିଲେ। ମନା କଲା ପରେ? ମନା କଲା ପରେ ପ୍ରଶାସନ ଆମକେ ଡାକଲେ ନିଜେ। ଯେ ପହଲା କାଁ ହେଲା ଯେ ଇଲିଗାଲ? ଆପଣଙ୍କର ପହଲା କାଁ ହେଲା ଯେ ଇଲିଗାଲ କଲେ? ପହଲା ଲିଗାଲ ଏକା ଥିଲା, ପହଲା ବି ଲିଗାଲ ଥିଲା। ଆପଣଙ୍କର ମାଲିକ ନିଜେ କହିଥିଲା। ଆପଣ କହିଲେ ଇଲିଗାଲ। ନାଇଁ, ପହଲା ଲିଗାଲ ଏକା ଥିଲା, ଆମେ ଇଲିଗାଲ ନାଇଁ ବୋଲବାର। ଆପଣଙ୍କର ମାଲିକ ନିଜେ କହିଥିଲା ଯେ ଇନୁ ଲୋକାଲ ପବ୍ଲିକ ନୁ ଗାଁ ମାନକେ ମିଟିଂ କରି କରି ସେନୁ ପରମିଶନ ନେଲା ପରେ ତାପରେ ଫଟାମୁ ବୋଲିଥିଲେ। ଫଟାମୁ। ତ ଆପଣ କେନ୍ ଗାଁ ମିଟିଂ କରିଥିଲେ? ଦେହଲି ଗାଁରେ ମିଟିଂ ହେଇଥିଲା ଆଜ୍ଞା। ଦେହଲି ଗାଁରେ ମିଟିଂ? ମିଟିଂ ହେଇଥିଲା ଏଇଟା। ଦେହଲି ଅଣ୍ଡର କେବେ ତାରିଖ ହେଇଥିଲା, ସେଟା ମୁଇଁ ନାଇଁ ଜାଣେ। ଇନସଫିସିଏଣ୍ଟ ନଲେଜ ରେ କାଣା ହେସି ଭାଇ? କାଁ ବୋଇଲେ ଆଜ୍ଞା? ଇନସଫିସିଏଣ୍ଟ ନଲେଜ ମାନେ କାଣା ହେସି? ଦେଖୁନ୍, ଆମେ ସେଟା ଜାନଲା ପରେ ଆମେ ସେଟା ଯାଇଥିଲୁ। ନଲେଜ ବୋଲେ ଆଜ୍ଞା, ଶୁଣନ୍ତୁ। ହଁ। ଯେନ୍ ଏରିଆରେ ମିଟିଂ ହେଲା, ସେ ଏରିଆ ପଚରାବେ ଆପଣ, ହେଲା? ହଁ। କାଁ ବୋଲୁଛନ୍ ଆଜ୍ଞା? ଆମକେ ଡାକଲେ, ହଁ, ଠିକ୍ ଅଛି। ରେଡି ହେଲା ପରେ ଆମେ ଆଇଛୁ, ଏନ୍ତା ହେଇଛୁ। ଆମେ କାଗଜ ପତ୍ର ଦେଖି ସାରିଲା ପରେ କାମ ଷ୍ଟାର୍ଟ କରିପାରମୁନି ଆଜ୍ଞା। ୱିଦାଉଟ୍ ଆଜ୍ଞା, ଆମେ କାମଟା ଦେଖେ, ଆମେ କାଗଜ ପତ୍ର ଦେଖାଲା ପରେ ବି ହଁ, ନାଇଁ ହେଇପାରେ। ଯଦି ଲୋକାଲ ଦେହଲିରେ ଯେତେବେଲେ ମିଟିଂ କଲେ, ସରପଞ୍ଚ ଉପସ୍ଥିତ ଥିଲେ ତ? କାମଟା ଦେଖି ସାରିଲା ପରେ ବି ଲୋକାଲ ଲୋକ ମନା କଲେ ନାଇଁ ହୁଏ, ନାଇଁ କେଁ? ଯଦି ଗାଁ ଲୋକେ ପରମିଶନ ନାଇଁ ହଁ, ନାଇଁ ହେଲେ ନାଇଁ ହୁଏ। ମିଟିଂ କଲେ, ସରପଞ୍ଚ ଥିଲେ? ଯେହେତୁ ଇଟା ଗାଁର ଲୋକର ସମ୍ପତ୍ତି ହେ। ଠିକ୍ ଅଛି ଆଜ୍ଞା। ଇନୁର ଲୋକର ସମ୍ପତ୍ତି। ହଁ, ହଁ, ମାନେ ଲୋକାଲ ଲୋକ ରହୁଛନ୍। ମାନେ ଏଇଟା ସବ୍ କଲେକ୍ଟର, ତହସିଲଦାର ଦେବାଟା। କେତେ ଦିନ କଲେକ୍ଟର କି ତହସିଲଦାର ଆସିକରି ଏଟା ଜଗୁଥିଲେ କି? ହଁ, ନାଇଁ, ନାଇଁ, ସତ୍ କଥା। ଇ ପାହାଡ଼ ଜଗୁଥିଲେ, ଇ ଜଙ୍ଗଲ ଜଗୁଥିଲେ? ଆଜ୍ଞା। ଇନୁ ଲୋକାଲ ଲୋକ ଜଗୁଥିଲେ। ଆଜ୍ଞା। ଆମର ଏଇଟା ଗୋଟେ ମକୁଟେ। ତାଙ୍କର ହିଁ ସମ୍ପତ୍ତିଟା। ଆଜ୍ଞା, ଆଜ୍ଞା। ଆର୍ ସେମାନଙ୍କର ବିନା ପରମିଶନ ରେ ଇନୁ ଇଟା ଗୋଟେ ବି, ଗେଟି ଗୋଟେ ବି ଖସରା ନାଇଁ। ହଁ, ସାର୍। ଦେହଲି ବାଲେ ଯେନ୍ ମିଟିଂ ହେଲା, ଦେହଲି ବାଲେ କହିଲେ କି ଯେ ହଁ, କରମୁ ବୋଲି କହିଲେ କି? ହଁ। ଦେହଲି ବାଲେ କହିଲେ, ସେନେ ମିଟିଂ ହେଲା ଯେ। ସେ ମିଟିଂ ଦେହଲି ବାଲେ କରମୁ ବୋଲଲେ କି ଏଟା? ସେମାନେ ତାଙ୍କର କାଗଜ ପତ୍ର କାମ ହେଲା, ଅନ୍ the we paper କାମ ହେଲା। ଅନ୍ the we paper କାମ ହେଲା ଯେ ଘରେ ହେଲା କି ପବ୍ଲିକ ପ୍ଲେସ ରେ ହେଲା? ପବ୍ଲିକ ପ୍ଲେସ ହେଲା, ଅଫିସ ରେ ବି ହେଲା, ସବୁ ଜାଗାରେ ହେଇଛି। ଠିକ୍ ଅଛି, ପବ୍ଲିକ ପ୍ଲେସ ରେ ସରପଞ୍ଚ ଥିବା ନା, ଯେହେତୁ ଗାଁରେ ହଉଛି। କାମ କରୁ ବୋଲି ଆମେ ପାଉଜ କର, ପାଉଜ କର। ଇନୁ ଯେନ୍ ଇମାନେ ଯେନ୍ ଆସିଛନ୍ ଆଉ ପାହାଡ଼କେ ଯେନ୍ ଫଟାବାର୍ ଲାଗି ଯେନ୍ ଅଟକେଇଛନ୍, କେନ୍ କାରଣ ଲାଗି ଇଟା? ଇମାନେ କିଛି ଦିନ ଆଗରୁ ବି ଆସିଥିଲେ, କିଛି ମାସ ଆଗରେ ଆସିଥିଲେ ବର୍ଷା ଟାଇମରେ। ଆମେ ଯେତେବେଳେ କି ଅଲଣ୍ଡା, ସୁଡ୍ଡା, କାଦପରା ସମସ୍ତ ଗାଁବାସୀ ଆସିକରି ମନା କଲୁ, ତ ବହୁତ ମନା କଲା ପରେ ଯାଇକରି ସେ ଲୋକ ମାନଲେ ଆର୍ ଗାଡ଼ିକେ ଫିରେଇ ନେଲେ। ପ୍ରଶାସନକେ ବି କୁହା ହେଲା, ତ ସେମାନେ ସେଦିନ ବନ୍ଦ ଥିଲା। ଏବେ ଅଚାନକ ଆସିକରି ଫିର୍ ଆର୍ ସେ ବ୍ଲାଷ୍ଟିଂ କରି ବସୁଛନ୍, ହୋଲ୍ କରୁଛନ୍ ବ୍ଲାଷ୍ଟିଂ କରବାର୍ ଲାଗି। ତ ଯାହାର ଦ୍ୱାରା କି ଆମେ ସୋର ପାଇଲା ପରେ ଅଲଣ୍ଡା, ସୁଡ୍ଡା, ତାପରେ କାଦପରା ସମସ୍ତ ଗ୍ରାମବାସୀ ଆସିଛୁଁ ଆର୍ ଏଇଟା ବନ୍ଦ କରାବାର୍ ଲାଗି। ଆର୍ ଆମେ କ୍ୱାରି ଯେନ୍ ପ୍ରଶାସନ ଦେଇଛେ, ଆମେ ଟୋଟାଲି ନାଇଁ ଚଲେଇ ନାଇଁ ଦଉ କ୍ୱାରି, କୌଣସି ଦିନେ ବି କ୍ୱାରି ନାଇଁ ଚଲେଇ ଦଉ। ଯଦି ଚଲାଲେ କାଣା ହେବା କି ପରିବେଶ ଦୂଷିତ ହେବା ହେବା, ତାର ସାଙ୍ଗେ ସାଙ୍ଗେ ଅଲଣ୍ଡା, ସୁଡ୍ଡା, ବହଲଗୁବା, ପିତାମହୁଲ, ଆମର ଯେନ୍ ଏରିଆ ଅଛେ, ଆମର ଯେନ୍ ଚାଷ କରୁଛୁ, ତ ସେ ଏରିଆଟା ଖରାପ ହେଇଯିବା। ତ ସେଥିର୍ଲାଗି ଟୋଟାଲ ବନ୍ଦ କରାହେବା କ୍ୱାରି। ଇନୁ ଇମାନେ ମିଟିଂ ମୁଟିଂ କରିଥିଲେ କି? ଆଗରୁ ଯେନ୍ କହିଥିଲେ ଗାଁ ଗାଁ ମିଟିଂ କରମୁ ବୋଲିକରି। ଇମାନେ କୌଣସି ମିଟିଂ ବି ନାଇଁ କରବା କି କାହାକେ କହବାର ବି ନାଇଁ। ମନ ମାନିଲେନି, ତାର ମାନେ ଆସିକିନା କାମ କରୁଛନ୍। ତାଙ୍କର ନିଜର ହିସାବେ ସେ ଲୋକ ନିଜେ ଆସିକରି କାମ କରୁଛନ୍। ଏବେ ଯେତେବେଳେ କି ଆମେ ସମସ୍ତେ ଆସିକରି ବନ୍ଦ କରବା ଦ୍ୱାରା ତାପରେ ବନ୍ଦ କରିକରି ଖୋଲୁଛନ୍ ସାମାନ ନେବାର ଲାଗି। ଆଜ୍ଞା। ମୁଙ୍ଗଟା ବୋଲେ ରାଜମୁକୁଟ ଡଙ୍ଗର। ଇ ଜାଗା ଆମେ ଆମର ଧର୍ମ ଦେବତା, ଏଇଟା ଡଙ୍ଗର ଆମର। ଇ ଜାଗା ନା କୌଣସି ଯେଡ଼େ ବଡ଼େ ପଇସା ହେଲେ ବି ଆମେ ଇ ଜାଗା ନା କାମ କରେ ନାଇଁ ଦେ। ଯେନ୍ ତହସିଲଦାର ନେଇଛେ, ଅର୍ଡର ଇ ଲୋକେ ଦେଇଛେ, ସେଟା ସେ ଜାନବା। ସେ ଆସବା ଇ ଜାଗା ନା, ତାର ପେଟ ପୁଡ଼ା ଗାଡ଼ି ଜଲେଇ ଦେମୁ। ଗାଁ ବାସୀ ଅଣ୍ଡା ସୁଡା ବଲ ଗୁବା ତକ୍ ଆମର ରାଜି ଅଛେ। ଏନା କାମ ନାଇଁ କରେ ଦଉଁ। ହେଲା, ଆମର୍ ମୋହନ ମାଝୀ ଠାରୁ ପୂର୍ବ ପୁରୁଷାନୁ ଇଟା ଗୁଟେ ଆମେ ମା ବୋଲି ସୁଡା ଅଲଣ୍ଡା ଯେତେ ମାନୁଛୁଁ। ତ ଆମର୍ ମାର୍ ଉପରେ ଯେନ୍ ଚଢ଼ଲା ବେଲେ ଆରୁ ତାକେ ଛାଡ଼ମୁ କେଁ? ବାସ୍, ବାସ୍, ଏନ୍ତା ନାଇଁ ଛାଡ଼ା ଯାଏ। ଏତ୍କି ନା? ସେ ଚଢ଼ଲା ବେଲେ ଆମେ ଛାଡ଼ବାଟା ନାଇଁ ସେ। ଏତ୍କି ଆମର୍ କଥା ନା। ଏ ହଉଛୁ ଆମର ଅଲଣ୍ଡାର ଗୋଟେ ମୁଖ୍ୟ ସ୍ଥଳୀ, ବଡ଼ ଭାରି ଗୋଟେ ମୁକୁଟ ଭଳିଆଟା। ଅଲଣ୍ଡା, ସୁଡା, ଆମ ଏରିଆ ପୁରା, ଆମର ଏରିଆଟା ମୁନିଆ ଡଙ୍ଗରଟା ହେଲା ଆମର ଗୋଟେ, ଆମର ଏରିଆର ମୁକୁଟ। ସେ ମୁକୁଟକେ ଇ କରି ଯଦି ଗୋଟେ ଜଣେ ଲୋକ ଭାଙ୍ଗି ଦଉଛେ, ରୁଚି ଦଉଛେ ବୋଲେ, ଇନେ ଆମର ପୂର୍ବ ପୁରୁଷାରୁ ଆମର ମୋହନ ମାଝୀ ଗୁମ୍ଫା ମନ ବନେଇ କରି ତାର ଡଙ୍ଗର ବୁଢ଼ା ଦେବତାକେ ପୂଜା କରି କରି ଗୁମ୍ଫା ମନରେ ରହୁଥିଲା। ସେ ଇଂରେଜ ମାନଙ୍କର ସହ ଲଢ଼ି କରି ଗୁମ୍ଫାରେ ରହି ରହି କରି ସେ ଫାଁସି ଦଣ୍ଡ ତକ ନେଲା ଆରୁ ଇ ଡଙ୍ଗରକେ ନାଇଁ ଛାଡ଼ି। ଆଜ୍ ଇ ଡଙ୍ଗରକେ ଛାଡ଼ି ଦେଲା, ଆମେ ବି ତାର ଉତ୍ତରାଧିକାରୀ ଅଛୁ। ଆମେ ଗଲା ଭଲେ ଫାଁସି ଲଗେଇ ଆମ ଡଙ୍ଗର ଛାଡ଼ିବୁ ନାହିଁ। ଛାଡ଼ିବୁ ନାହିଁ। ଜୋରଦାର ହେବା ଆଗାମୀ ଦିନରେ। ଜୟ ମା ଦୁଆରକେଲି। ସେ ବାବୁ କେହି ଆଜ୍ଞା। ନା ପଚର ତ, କାଁ ନା ଯେ ତାର ନା ପଚର ନା ଗୁଣିଆ ହବା। ସବୁ ମନା କଲେ, ଆମେ ନାଇଁ ଦଉଁ, ଆର୍ ଆମେ ସୁନ୍ଦର ଜାଗା ନାଇଁ ଭାଙ୍ଗୁ। ଦେହଲିଆ ହଁ ବୋଇଲେ, ଏଇଟା ସବୁ ବୋଇଲେ। ହେଲା ପରେ ଆମେ ଗଲୁ ପ୍ରଶାସନ ବାକି ବୋଲି ପରେ, ତାପରେ ଗରମ ଲାଗି ଆଇଲୁ ଆମେ। କିଏ କର ବୋଇଲା, ଦେହଲି ବାଲା? ହଁ, ଦେହଲି ବାଲା କର ବୋଇଲା ପରେ ମିଟିଂ, ଦେହଲି ଗାଁରେ ମିଟିଂ ଖାଲି କରାହେଇଥିଲା। ଦେହଲି ବାଲେ ମନା କଲେ, ଦେହଲି ବାଲେ ସବୁ ମନା କଲେ କି ନାଇଁ? ଦେହଲି ବାଲେ କାଁ ବୋଇଲେ? ନାଇଁ ଦେଇପାରୁ ଆଜ୍ଞା, ଆର୍ ତମେ ନାଇଁ କର, ଆର୍ ଆମର ଜାଗାକେ ଭାଙ୍ଗ ନାଇଁ ବୋଲି ମନା କଲେ କି ନାଇଁ? ମନା କରାହେଇଥିଲା। କିଏ କରିଦିଅ ବୋଇଲେ? ଦେହଲି ଯେନ୍ ମିଟିଂ କରିଥିଲା, ଦେହଲି ଗାଁ ଲୋକେ ଆପ୍ରୁଭାଲ ଦେଲେ କେଁ? ନାଇଁ, ଆପ୍ରୁଭାଲ ନାଇଁ। ନାଇଁ ଦେଇ? ତ ଆପଣ କେନ୍ତା କରି ଆଇଲେ ଆର୍? ଆପଣ ଲିଗାଲ, ଲିଗାଲ ବୋଲୁଛନ୍। ଅଫିସ ନାଇଁ। ଆଜ୍ଞା, ହେତ୍କି ବେଲେ ତ କହିଲେ ଯେ ଅଫିସ ଗଲୁ ଆଜ୍ଞା, ଆମେ ବି ଯାଇପାରମୁ ଆଜ୍ଞା, ଡାକଲେ। ଓହୋ, କେନ୍ତା ଓହୋ? ଆପଣ କେନ୍ତା କହିଥିଲୁ? ଦେହଲି କାଁ ବୋଲୁଥିଲେ? କଥା ହେବେ ନା ହେବା ଆଜ୍ଞା। ଦେହଲି ବାଲେ କାଁ ବୋଇଲେ? ଆଗେ କହନ୍ତୁ। ମୁଇଁ ଦେହଲି ବାଲେ କଲେ ବୋଲି କହିଲି ଭାଇ। ହଁ, କହିଦେଲେ। ମିଟିଂ କଲେ। ମିଟିଂ କଲେ କହିଲେ ମତେ। ଆମର ପାସ୍ ବୋଇଲି। ଆଜ୍ଞା, ଆପଣ ପାସ୍ ବୋଇଲି। ଦେହଲି ବାଲେ ନାଇଁ କହିଲେ। ମିଟିଂ କରିଥିଲୁ। ଶୁଣ, ଶୁଣ, ଦେହଲି ବାଲେ ତମେ କେତେ ମିଟିଂ କଲ ବୋଲେ, ଆମେ ଦେହଲି ବାଲେ ମିଟିଂ କଲୁ ବୋଇଲି। ଦେହଲି ବାଲେ ଯଦି ନାଇଁ କହି, ପାଖର କେତେ ତ ଦେହଲି ବାଲେ କେନ୍ କଲା? କଲେକ୍ଟର, ତହସିଲଦାର ଆସିକରି ଦାୟିତ୍ୱ ନେଇଛନ୍ କେନ୍ କେବେ? ଆମେ ତହସିଲ ଅଫିସକେ ଗଲୁ। ତ ଦେହଲି ବାଲେ, ଅଲଣ୍ଡା ବାଲେ, ଇ ପଞ୍ଚାୟତର ଲୋକ ହି କି ନାଇଁ? ଏଥି ରକ୍ଷଣ ବୀକ୍ଷଣ କରୁଛନ୍ ତ ଏଥି ଇମାନେ ପରମିଶନ ନାଇଁ ଦେବାର ତ। ଏଥି ଇଟା ଗୋଟେ ବି ଆମେ ଡାକିଲେ ଆମ ପ୍ରଶାସନ ଆମେ କହିଲା ପରେ ଆମେ ଆଇଛୁ। କିଏ କହିଲା ସେଟା? ପ୍ରଶାସନ କିଏ? ସରକାର କିଏ କହିଲା? କଲେକ୍ଟର ଲଗେ ଯା, ସବ୍ କଲେକ୍ଟର ଲଗେ ଯା। ଯାଇଥିଲୁ ଆଜ୍ଞା। ଜାନଲ ନା? ଆର୍ କେନ୍ତା ଆସିକରି ମନ ନାଇଁ ପାରେ ଏଇଟା କାମ। ଦେହଲି ବାଲେ କେବେ ଏଟା ପ୍ରୋସିଜର ନୁହେଁ। ମୁଇଁ ଗଭର୍ଣ୍ଣମେଣ୍ଟକେ ଜବାବ ମାଗମି, ଟିଟଲାଗଡ଼ ପାଖେ ଯେ ପାର୍କ ଅଛି, ସେନେ କୌଣସି ଗଛ ଖୁଟ ନାଇଁ ନ। ଆମ ସେନେ ଫଟୋ ଅଛି। ଗଛ ଅଛି କି ନାଇଁ? ସେ ପାର୍କ ବୁଝୁଛୁ? ଆପଣ କୁହାଗଲା ଆଜ୍ଞା କାଲି ଆସବେ। ସମସ୍ତେ ଆପଣଙ୍କର ଗାଁଟା ମିଟିଂ ବେଲେ କୁହାଯାଇଛି କି ନାଇଁ କୁହାଯାଇଛି। କାଲି ଫାଇସଲା କରାଯିବା ସବୁ। ଠିକ୍ ଅଛି। ହେଲା, ଠିକ୍ ଅଛି। କାମ ବନ୍ଦ କରାଯାଇଛି ନା? ହଁ, ବନ୍ଦ ଅଛି। ଏବେ। ଗାଡ଼ି ତଲକେ ପ୍ରସ୍ତାବ ଫେଲ୍ ହଉ। କିଏ ଦସ୍ତଖତ ନାଇଁ ଦେବାର ଆଜ୍ଞା? କିଏ ଦସ୍ତଖତ ନାଇଁ ଦେବାର? ଆର୍ 5-10 ଲୋକ ଦସ୍ତଖତ ଯଦି ନାଇଁ ଦେବାର, ଲିଗାଲ କେନ୍ତା କରି ହେଲା ଫେର୍? ପାଞ୍ଚ ଲୋକ କିଏ ନାଇଁ ଦେଇ। ଗାଁ ବାଲା ଥିଲେ, ଆମର ସେ ଗାଁ ହଁ, ହେଲା, ଓକେ। ହେଲା ବଲବ। ଏଜ୍ ଯେନ୍ ଇନକେ ଆଇଛନ୍, ଟିଟଲାଗଡ଼ ମନୋଜ ଗୋୟଲ ବୋଲି ଗୋଟେ ଠିକାଦାର ଅଛେ, ଯେ କି ଆସିକରି, ଆଗ ବି ଇନକେ ଆସିକରି ଇନର୍ ପାହାଡ଼ ଫଟାବା ଲାଗି ଚେଷ୍ଟା କରିଥିଲା। ଆଉ ଇନର୍ ସ୍ଥାନୀୟ ଲୋକ ଆସିକରି ତାହାକେ ବନ୍ଦ କରିଥିଲେ, କାମଟା ବନ୍ଦ କରିଥିଲେ। ଆଜି ଫେରି ସେ ଆସିକରି ସ୍ୱଇଚ୍ଛାରେ ସେ କହୁଛେ, ତହସିଲଦାର, କଲେକ୍ଟର ପରମିଶନ ଦେଇଛନ୍ ଯେ ସେମାନେ ଆସିଛନ୍। ତାକର ପାଖେ କିଛି ଲିଖିତ ପ୍ରୁଫ। ପ୍ରମାଣ ନେନ। ତାର ବାହାରେ ସେମାନେ କହୁଥିଲେ ଯେ କିଛି ଗାଁ ଯାଇକିରି ଆମେ ମିଟିଂ କରିଥିଲୁ। ତାଙ୍କର ପାଖେ ସେ ଗାଁ ଲୋକ ଆମେ ଡାକଲା ପରେ ସେ ଗାଁ ଲୋକ ବି କହୁଛନ୍ ଯେ ଆମେ ମିଟିଂ ନାଇଁ ଆପ୍ରୁଭାଲ ଦେଇ, ଆର୍ ମିଟିଂ ହିଁ ନାଇଁ ହେଇ ବୋଲୁଛନ୍। ତ ଇନୁ ନିଜେ ଯଦି ଇନୁ ବଙ୍ଗୋମୁଣ୍ଡା ଯଦି ପ୍ରଶାସନ ଯଦି ମନମାଲିନୀ ହିସାବେ କାମ କରବା, ପଛକା ଯେନ୍ ଆନ୍ଦୋଳନ ହେବା, ଇ ତିନଟା ପଞ୍ଚାୟତର ଲୋକ ଯାଇକରି ଯେତେବେଲେ ସବ୍ କଲେକ୍ଟର ଅଫିସ ଘେରାଉ ହେବା, ତହସିଲ ଅଫିସ ଘେରାଉ ହେବା, ସେଥିର୍ ଲାଗି କଲେକ୍ଟର ହିଁ ଆଉ ବଲାଙ୍ଗୀର ପ୍ରଶାସନ ହିଁ ଦାୟୀ ହେବା। ଯେନ୍ ପାଞ୍ଚ ଛଅ ଖଣ୍ଡ ଗ୍ରାମବାସୀ ଅଛନ୍, ସେ ଥରେ ବି ଆସିଥିଲେ, ଆର୍ ମନା କରାହେଲା, ବହୁତ ମନା କରା ପରେ ଯାଇକରି ବର୍ଷା ଦିନେ ସନ୍ଧ୍ୟା ତକ୍ ହେଲେ ଯାଇକି ତାରପରେ ଗାଡ଼ି ଖସାଲେ। ଯେତେ ବର୍ଷା ହେଲେ ବି ନି ଖସରେ ଥି। ଆର୍ ଯେତ୍କି ଗାଁବାସୀ ଥିଲେ ଭିଜି ଭିଜି କରି ନାଇଁ ବସିଥିଲେ। ତାରପରେ ସନ୍ଧ୍ୟା ହେଲେ ଗାଡ଼ି ଖସରେଛନ୍। ଆଜି ଫିର୍ କାହାକେ ନେଇ କହି କରି ଫିର୍ ଗାଡ଼ି ଆନିଛନ୍। ଯେତେବେଲେ କୁହାହେଇଛି କି ଯଦି କୁଆଁରୀ ଦିଆଗଲେ ବି ଏରିଆରେ ଯେନ୍ ଥିବା ଭିଲେଜର୍ସ ଥିବେ, ସେମାନେ ଯଦି ଚଲାବା ଲାଗି ନେଇ ଦେଲେ ନେଇ ହୁଏ, ଏଟା ବି ଲିଗାଲ ଅଛେ। ଚଲାବା ଲାଗି ବେଲେ କାଣା? ଦେଖୁନ୍, କୁଆଁରୀ ଯଦି ଏଟା କରବାର ଅଛେ, ପଲ୍ୟୁସନ୍ ଯେନ୍ ଅଛେ, ଇ ଆମର୍ ଗାଁ ମାନକେ ଇଫେକ୍ଟ ହେବା। ଖେତ ଖଲା ଚାଷବାସ, ଆର୍ ପ୍ରତ୍ୟେକ ଲୋକ୍ ଯେନ୍ ଅଛେ ଗାଁ ଗହଲିରେ ଚାଷବାସ ଉପରେ ଡିପେଣ୍ଡ କରୁଛନ୍। ଗାଈ ଗୋରୁ ଛେଲି ମେଣ୍ଢା ବି ସବୁ। ସବୁ ଲୋକର ଜୀବନ ଯାପନ ନଷ୍ଟ ହେବା। ତ ସେଥିର୍ ଲାଗି ଆମର ଯେନ୍ ଗାଁବାସୀ ଅଛନ୍, ଆମେ ନେଇ ଚଲେଇ ଦଉଁ ବୋଲିକରି ସେ ବାରମ୍ବାର ଏଇଟା କରି ଆସୁଛନ୍, ସେ ଲୋକ୍ ଆର୍ ଧରିକରି ପଲେଇ ଆସୁଛନ୍। ଗଛ ବି ଅଛି। ଗଛ ଅଛି କି ଦେଖ ପହଲେ। ଗଛକେ ଦେଖ, ତାରପରେ ଦେଖ। ହଁ, ହଁ। ତାରପରେ ସେମାନେ ଦେହଲି ବାଲେ କହିଛନ୍ ବୋଲୁଥିଲେ, ବର୍ତ୍ତମାନ ଦେହଲି ଲୋକ୍ ବି ଆଇଛନ୍ କି ଆମେ ତ ଟୋଟାଲ ମନା କରୁଛୁ ବୋଲି। ଦେହଲି ଲୋକ୍ କେନ୍ ଅଛନ୍? ଦେହଲି ଲୋକ୍ ସବୁ ଅଛନ୍। ସବୁ ଅଛନ୍। ଦେହଲି ବାଲେ ଅଛନ୍ ସବୁ। କହିଲେ ଯେ ଆମେ ଗୋଟେ କୁଆଁରୀ ଚଲଉଛୁଁ ଆର୍ ଆମେ ପରମିସନ୍ ପାଇଛୁଁ ବୋଲି କହିଲେ। କହିଲା ପରେ ଆମର୍ ଗାଁ ସାରା ସବୁ ମିଟିଂ ଡାକି କରି କହିଲୁ ଯେ ଆମର୍ ଗାଁର ଲୋକ୍ କୌଣସି ଲୋକ୍ ଆମେ ଡଙ୍ଗରକେ ଫଟାବାକେ ନାଇଁ ଦଉଁ। ଏଠି ସୁନ୍ଦର ଗୁଟେ ଜିନିଷ ଅଛେ, ଗଛ ଖୁଟ ଜଗେଇଛୁଁ, ଏତେ ଦିନ ପରମ୍ପରା ଅର୍ଜି କରି ଅଛୁଁ, ଆର୍ ଆମେ ଭାଙ୍ଗବାକେ ମୂଲେ ନାଇଁ ଦଉଁ ବୋଲି କହିଲେ। ସେମାନେ ପଲେଇ ଆସିଲେ। ଠିକ୍ ଅଛେ, ତମେ ନାଇଁ ଚାହିଁଲେ ଆମେ କାମ ନାଇଁ କରୁଁ। ନାଇଁ, ଠିକ୍ ଅଛେ ଭାଇ, ହେଟା ଆମେ ତ ସରକାର କାଁଥିର୍ ଲାଗି ସେ ପରମିସନ୍ ଦେଲା କି ଆପଣମାନେ ଅବଜେକ୍ସନ୍ କରବା ଯେ ଇନୁ ଟିକେ, ଟିକେ, ଟିକେ। ଆମେ ବି ଦୁବାରା 2 ନମ୍ବର ଥର ଗଲୁ, ମାନେ ବଙ୍ଗୋମୁଣ୍ଡା। ପ୍ରଶାସନ ଆମକେ କହିଲା ପରେ କା ଆଇଛୁ, ଆମେ ଆମ ମନ ମୁଖୀ ନାଇଁ ଆମେ। ହଁ ତ। ପ୍ରଶାସନ ଆମକେ କହିଲା ପରେ ଆଇଛୁ। ଯେ ପ୍ରଶାସନ ଯେନ୍ ଆପଣଙ୍କୁ କହିଲେ, ଠିକ୍ ହେ, କହିଲେ ଯେ ଆଇଲେ, ହଁ ବୋଇଲୁ ଆମେ। ହଁ। ଯେ ଇନୁ ଲୋକାଲ ଏରିଆରେ, ଇନୁ ତିନିଟା ପଞ୍ଚାୟତ ଡିପେଣ୍ଡ କରୁଛେ। ତିନିଟା ପଞ୍ଚାୟତରେ କେନ୍ସି ପଞ୍ଚାୟତରେ ନୋଟିସ ନାଇଁ ଦିଆ ହେଇ କି କେନ୍ସି ସରପଞ୍ଚକେ ଇନଫରମେସନ ଦିଆ ନାଇଁ ହେଇ। ଇ ଗାଁ, ଇ ତିନିଟା ପଞ୍ଚାୟତର ଗାଁ ଲୋକ, ଇ ପାହାଡ଼ର ଜଙ୍ଗଲ ହଉ କି ପାହାଡ଼ ହଉ, ପର୍ବତ ଜାଣେ ବି ହଉ, ଇଥିର୍ ସୁରକ୍ଷା ଇମାନେ ହିଁ କରୁଛନ୍। ଇମାନେ ଜଙ୍ଗଲ ଲଗେଇଛନ୍, ଇମାନେ ଇଥିର୍ ସୁରକ୍ଷା ଆଗରୁ। ଆର୍ ଯେହେତୁ ଇନୁ ମୋହନ ମାଝୀର ଇତିହାସ ଅଛେ ଇ ପାହାଡ଼କେ, ଇଥିର୍ ଲାଗି ତାଙ୍କୁ ବି ଆଗରୁ ବି ମନା କରାହେଇଥିଲା ଯେ ଭାଇ, ଇନୁ କଲେକ୍ଟର ଆସୁନ୍ କି ସବ୍ କଲେକ୍ଟର ଆସୁନ୍, ଆର୍ ଇନୁ ସ୍ଥାନୀୟ ଲୋକକେ ପଚରା ଯାଉ, ସେମାନେ କାଣା କହୁଛନ୍, ତାପରେ ଯାଇକି ଆମେ ଇନକେ ଛାଡ଼ମୁ ବୋଲିକରି। ସେ ବିନା କହି କରି କେନ୍ତା ଆଜକା ଆଇଲେ? ତାକର୍ ମୁନ୍ସି ମାନେ କହି କରି ବି ଯାଇଥିଲେ ଯେ ଗାଁ ଥି ମିଟିଂ ହେବା, ତାପରେ ଆସମୁ ବୋଲି। ହଁ ଭାଇ, ରହ। କଥା ଏନ୍ତା ହେଇଛେ, ଦେଖୁନ୍, ପରମିସନଟା ଇମାନେ ଆପ୍ଲାଏ କରବେ ସରକାରକେ। ତ ସରକାର ଆମର ବେଲେ ଆମର ଯେତ୍କିଟା ପଞ୍ଚାୟତ ନେଇକରି ଗୁଟେ ବ୍ଲକ ହେଲା, କି ବ୍ଲକରେ ଗୁଟେ ତହସିଲଦାର ହେଲା, ସେ ଏରିଆର ଦେଖରେଖ ସେମାନଙ୍କର ଦାୟିତ୍ୱରେ ଅଛି। ଇମାନେ ନିହାତି ଭେରିଫାଏ କରିଥିବେ କି ଆରଆଇ ବି ଥିଲେ, ଏରିଆର ଆରଆଇ ବି ଥିଲେ। ରହନ୍, ନିହାତି ଭାବରେ ଇନକ୍ୱାରି କରିଥିବେ କି ସୁପରଭାଇଜ କରିଥିବେ, ଯାହା ପରେ ତାପରେ ଯାଇକରି ପରମିସନ ଦେଇଛନ୍। ସେତ୍କି ବେଲେ ଆପଣମାନେ ଅବଜେକ୍ସନ କରବା କଥା। କରାଇଥିଲା ଆଜ୍ଞା, ତାରପରେ ଗାଁରେ ମିଟିଂ ଡାକଲା ପରେ ଗାଡ଼ି ଡଙ୍ଗର ଜଗମୁ ବୋଲିକରି କହିଥିଲେ, ଲେକିନ୍ ଜବରଦସ୍ତି ଆଜ୍ଞା ଗାଡ଼ି ଜଗେଇଛନ୍ ଏଥର। ନାଇଁ, ନାଇଁ, 1 ମିନିଟ୍, 1 ମିନିଟ୍, ରହ, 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 ରହ। ଆମେ ପହଲା ଜାନିଥି, ଇ ଲୋକ୍ ଯେତେବେଲେ ଆସଲେ, ଇନେ ବୋର ହୋଲ ନେଇକରି ଆସଲେ, ଗାଡ଼ି ନେଇକରି ଆସଲେ, ଏ ଗାଡ଼ି ଏକା ନେଇକରି ଆସିଥିଲେ। ଆର୍ ସେ ଟାଇମରେ ସାଙ୍ଗେ ସାଙ୍ଗେ ମନା କରାହେଲା। ଆମର 10-15 ଲୋକ୍ ଆସିକରି ମନା କଲେ, ଖାତିର ତକ୍ ନାଇଁ କରି। ତାପରେ ଯେତେବେଲେ କେ 2 ବଜାରୁ କିଛି ନି ହେଲେ ବି 200 ଲୋକ୍ ଆସଲୁ, ତାରପରେ ରାତିରେ 8 ବଜେ ତ ଖଟିଛୁ। ବସଲା ପରେ ଯେବେ ରାତି 7ରୁ 8 ବଜେ ଗାଡ଼ି ବାହାର କରିଛୁ। ଗାଡ଼ି ବାହାର କରିଛନ୍। ବୋଲେ କାଣା ମାନବେ ଆଜ୍ଞା? ଗଲା ଥର, ହଁ। ଗଲା ଥରେ। ତାପରେ ଫେର୍ ଗାଁରେ ମିଟିଂ ଡାକିକରି କହେମୁ, ତାପରେ ଗାଡ଼ି ଚଲାମୁ ବୋଲି। କୁଆଁରୀ ନାଇଁ ହୁଏ, ଆର୍ ଆପଣମାନେ ନାଇଁ ଆସବେ। ହଁ। ଏନେ କୁଆଁରୀ କରି ବୋଲି କରି। ଆଜ୍ଞା। ଯେହେତୁ ଆମେ ପ୍ରଶାସନର ଗୋଟେ ଅର୍ଡର ପାଇଛୁ। ଆଜ୍ଞା। ତ ଅର୍ଡର ଅନୁସାରେ କାମଟା ହେବା। ଆର୍ ଅବଜେକ୍ସନ କଲେ ଆମେ ଟିକେ ସରକାରର ଆଇନକେ ଅମାନ୍ୟ କଲା ଭଳିଆ ହଉଛି। ଆଜ୍ଞା। ତେଣୁକରି ଆମକୁ ଆଇସି ପଠେଇଲେ ଯେ ଆଜ୍ଞା ମାନକେ ବୁଝେଇ ଦେବେ ଯେ ସରକାରର ଯେନ୍ଟା ଅର୍ଡର ଅଛେ କି ସେଟା ହଉଛି ଗୋଟେ ଆଇନ ହେ। ଯେନ୍ଟା ଅର୍ଡର ହେଲା ସେଟା ଗୋଟେ ଆଇନ। ଶୁଣୁନ୍ ତ, ଗଲା। ଗୁଟେ ମୁଇଁ ଆପଣଙ୍କୁ ଆମେ ଯଦି ମନା କରିଦେମା ବେଲେ ଗୋଟେ ଅବଜେକ୍ସନ ହେଲା ବୋଲି ହେଲା, ଅବଷ୍ଟ୍ରକ୍ସନ ହେଲା ବୋଲି ହେଲା, ଗୋଟେ ଅପୋଜ କଲା ବୋଲି ହେଲା କି ନାଇଁ? ଆଜ୍ଞା। ଇନୁର ତହସିଲଦାରକେ, ଇନୁ ଫରେଷ୍ଟ ହେଇଯାଉଛି ଏଇଟା। ଲାଖ ଲାଖ ଗଛ ଅଛି। ତ ଏଟା କାଣା ନନ୍ ଫରେଷ୍ଟ ଯେ ଇନୁ ପାହାଡ଼ ଫଟା ହେବା? ଯେନ୍ ଏରିଆରେ ନନ୍ ଫରେଷ୍ଟ ଆପଣ ଯେନ୍ଟା କହୁଛନ୍, ହେଟା ଇ ଆଜ୍ଞା ମାନକୁ ନି କହିକରି, ଯେନ୍ ମାନେ ଇଟା ଅର୍ଡର ଦେଇଛନ୍ ତାଙ୍କୁ, ନାଇଁ, ଆଜ୍ଞା କହୁଛନ୍ ନା, ଆପ୍ରୋପ୍ରିଏଟ୍ ଜାଗାରେ କହୁନ୍। ଇଏ କାଁ କରବେ? ଇଏ ଅର୍ଡର ପାଇକରି ଆଇଛନ୍। ଇମାନେ ତ ବିନା ଅର୍ଡରରେ ନି ଆସେ। ତାଙ୍କର ସେ ଏଗେନଷ୍ଟ ପଇସା ଦେଇଥିବେ କି ଯାହା କରିଥିବେ କି ତାଙ୍କର ଅର୍ଡର ହେଇଥିବା। ତ ତାଙ୍କୁ ମନା କରବାର ଅପେକ୍ଷା ଯେନ୍ ମାନେ ଅର୍ଡର କରୁଛନ୍, ତାଙ୍କର ନିଜେ ଗ୍ରିଭେନ୍ସଟା ଜଣା। ଠିକ୍ ଅଛି ଆଜ୍ଞା, ଯେ ଆପଣ କହିଲେ, ରାଇଟ୍ କଥା କହିଲେ, ଯେ ଆପଣ ବି କିଛି ବୁଝବାର କଥା। ଆମେ ନା ଯାଉ ଆଜ୍ଞା। ସେମାନେ ଯେବେ ଆମର ନୀତି ନାଇଁ ହେବେ, ଆଇନ ଡିସିଜନ ନାଇଁ ହେବା। ଆମେ କାଁ କରି ଯିମୁ? ଆମର ପାହାଡ଼, ଆମର ଜଙ୍ଗଲ, ଆମର ସବୁ। ହଁ, ଶୁଣନ୍ତୁ ଥରେ, ଯେ ଆପଣ ବି ଯେନ୍ କଥା କହିଲେ, ରାଇଟ୍ କଥା କହିଲେ, କିନ୍ତୁ ସେମାନେ ତ ଜାଣିଛନ୍, ଆମର ଗାଁ ମନକେ ଗଲେ, ଆମର ଗାଁରେ ଦେହଲିରେ ମିଟିଂ ଟିକେ କଲେ, ଯେ କୌଣସି ଲୋକ ଇସ୍ୟୁ ନାଇଁ କରି। ଆରେ ଇ ଜିନିଷଟା ଏମିତି ଅଛେ ଭାଇ, ଆରେ ଇ ଜିନିଷ ଲଗା ତମେ ହାତ ନାଇଁ ଲଗ ବୋଲି କୁହାହେଲା। ମନ ଇଚ୍ଛା ଯେନ୍ତା କାମ କରବାଟା ଆଜ୍ଞା। ମନ ଇଚ୍ଛାରେ କରୁଛନ୍। ଯେ ଆପଣ ସେ ଜାଗାକେ ନେଇ ଯିବାର କଥା, କଲେକ୍ଟର ତ ଫାଇଟ୍ କରି କରି କୁଆଁରୀ ନାଇଁ ଆନବାର କଥା ଆଜ୍ଞା। କୁଆଁରୀ ଆଜି ପକା ହେଇଛେ କି? ଆରେ ଶୁଣ ତ। ଦୁସରା ଜାଗା ବି ତ ଅଛେ। ଆର୍ ଦୁସରା ଜାଗା ବି ଅଛେ ଆଜ୍ଞା, ଏଇ ଜାଗାରେ ଆମେ ଏଇଟା ଦେଖି ଦେଇଛୁ ନା। ସରକାର ବି ନୋଟିସ କରବା କଥା। ସେ ଗାଁ ମନକେ, ପଞ୍ଚାୟତ ମନକେ ସରକାର ବି ନୋଟିସ କରବା କଥା, ଜାଣବା କଥା ଯେ ଏଟା କୁଆଁରୀ ଦଉଛେ ବୋଲି। ତ ଅଛେ ନା। କିନ୍ତୁ ସେ ଇନଫରମେସନ ନାଇଁ ପାଇ। କଲେକ୍ଟର ବି ପରମିଶନ ଦେବେ। ଇ ଜାଗାକେ କେନ୍ କିସମେ ପରମିଶନ ଦେଲେ? ପରମିଶନ ଦେଲା ପରେ ଆଜ୍ଞା, ସରକାର ନ, ତହସିଲଦାର ନ, ନିନୁର ଆରଆଇ। କଲେକ୍ଟର ଫ୍ୟାକ୍ଟ୍ରି ଖୋଲି ଦो, ମନ୍ତ୍ରୀ ଫ୍ୟାକ୍ଟ୍ରି ଖୋଲି ଦୋ, ଆଜ ତ। ହଁ, କରୁଛୁ ଆଜ୍ଞା। କରମୁ। ସରକାର ଆସିକରି ଇନୁ ହିଁ ଡିସାଇଡ୍ କରବା ଯେ ଇମାନଙ୍କର ମତ କାଣେ, ଇ ଅଞ୍ଚଳର ଲୋକଙ୍କର ସହମତି ଅଛେ କି ନାଇଁ, ଇମାନଙ୍କର ଆପ୍ରୁଭାଲ ଦଉଛନ୍ କି ନାଇଁ ଦେବାର, ତାପରେ ଯାଇକି ମାନେ ଇନୁ ଜାଣା ବି କରିପାରବେ। ଯେହେତୁ ଇ ଜଙ୍ଗଲକେ, ଇ ପାହାଡ଼କେ, ଇନୁ ଲୋକ କି ନି ଏବଜେକ୍ଟ ସିକ୍ୟୁରିଟି ଦେଇକି ନାଇଁ। ରାଇଟ୍ କଥା, ଆପଣ ସିକ୍ୟୁରିଟି ଦେବାର ଲାଗି ଆସିଛନ୍ ଏଇଟା। ପରମିଶନଟା ଯେନ୍ଟା ଆଲାଉ କରିଛନ୍, ଯେନ୍ ଅର୍ଡରଟା ଅଛି, ଆପଣ ସେଟାକେ କ୍ୟାନସଲ କରିଦେବେ। ଗାଡ଼ି ବହରା, ଗାଡ଼ି ବହରା, ଗାଡ଼ି ବହରା। ତହସିଲଦାରକେ ମୁଇଁ ନିଜେ ଲିଷ୍ଟ ମାଗଲି ଯେ ଆପଣ ବଙ୍ଗୋମୁଣ୍ଡା ଏରିଆରେ କେନ୍ ଜାଗାନୁ ପାକିସ୍ତାନ ଇଣ୍ଡିଆ ହେଇଯାଉ। ନାଇଁ, ନାଇଁ। ଶୁଣ ନା, ମୁଇଁ ମାଗିଥିଲି ଯେନ୍ଟା କହୁଛେ। ଲିଜ୍ରେ ଯେନ୍ ଦେଇଛନ୍, ଗଭର୍ନମେଣ୍ଟ ଟେମ୍ପରେଚର ଦେଇଛେ, ଗଭର୍ନମେଣ୍ଟ ଲିଜ୍ରେ, ଆପଣ ଲିଷ୍ଟ ଦେଇ ବୋଲୁଛେ। ଯେ ପାହାଡ଼ କଟାବାରଟା, ବେଲ୍ ନେବାରଟା, ବେଲ୍ ଉଠାବାରଟା, ସବୁ ମଙ୍ଗା ହେଇଥିଲା ଲିଷ୍ଟ। ଆଉ ଅଲଣ୍ଡାର ଇ ପାହାଡ଼ର ଲିଷ୍ଟ ହିଁ ନାଇଁ। ସବ୍ ନେଟ୍ରେ ସବ୍। ଏଇଟା 15 ଦିନର ଘଟଣା ହେ। ପଚରାବେ ବି ଯେ ହ୍ୟୁମାନ ରାଇଟ୍ କାଉନସିଲ୍ କିଏ ଆଇଥିଲା କେଁ, ଆପଣଙ୍କୁ ପଚରାବା ଲାଗି ବୋଲେ। ମୁଇଁ ଏବେ ବି ସେ ଲେଟର ମୋର୍ ଘରେ ପଡ଼ିଛି। ଆପଣ ଚାହିଁବେ ବେଲେ ମୁଇଁ ଦେଖେଇଦେବି। ମୁଇଁ ନିଜେ ଲିଷ୍ଟ ମାଗିଥିଲି, ଲିଷ୍ଟ ଦେଇଥିଲେ। ଏବଜେକ୍ଟ ଆପ୍ରୁଭାଲ ନାଇଁ ଦେଇ। ଆରେ ଇଏ କହୁଛନ୍ ଆପ୍ରୁଭାଲ ଦେଇଛନ୍ତି। ଏଇ ପାହାଡ଼ର ଲିଷ୍ଟ ହିଁ ନାଇଁ। କେନ୍ ମାଲିକ? ମାଲିକ ଆସୁ। ନାଇଁ ସାର୍, ଦେଖୁନ୍, ଇ ଆମର୍ ଯେନ୍ ଇ ପାହାଡ଼ ଅଛେ, ମୁଙ୍ଗେ ପାହାଡ଼, ଆମର୍ ଇନେ ଇତିହାସ ଅଛେ। ମୋହନ ମାଝି ଯେନ୍ ଇନେ ଗାଁର ଗୁଟେ ଇମୋସନ ଅଛେ ଏଥିରେ। ଆପଣ ଦେଖୁନ୍, ଇନୁ 50 ଫୁଟରେ ଆମର୍ ଦ୍ୱାରଶନୀ ଡଙ୍ଗରବୁଡ଼ା ମନ୍ଦିର ଅଛେ। ତାର 200 ଫୁଟ ଉପରେ ଶିବ ମନ୍ଦିର ଅଛେ। ଆଘାତ ହେବା, ଆର୍ ଆମର୍ ଯେନ୍ ଇତିହାସକେ ଧରୋହରକେ ଯେନ୍ ଯଦି ଖଣ୍ଡିଆ କରବା, ଆମେ ଇନେ ବସି ଯିମୁ, ଯଦି ବ୍ଲାଷ୍ଟିଂ ହେବା, ଆମର୍ ଉପରେ ପଡ଼ବା। ଆମେ ଇନୁ ଖସରୁ ଏଖା ନାଇଁ, ବିକଣ ଗାଁ ଲୋକ। ବାକି ଯେନ୍ ଖସି ଯିବା, ଖସି ଯିବା, ଆମେ ଲାଷ୍ଟ ଆମେ ଇନେ ଖସରୁ ଏଖା ନାଇଁ, ଆର୍ ଇ ପାହାଡ଼ କରେ ଏଖା ନାଇଁ ଦଉଁ। ଇଟା ଫୁଲ୍ ଆଣ୍ଡ ଫାଇନାଲ ଡିସିଜନ। ସେଟା ଯାହା ବି ହଉ ଆଜ୍ଞା। ସେଟା ଲେଖିକିରି ଗୋଟେ ଦେଇଦେଲେ। ଅନେକ ଥର କହିଛି ଆଜ୍ଞା, ପ୍ରେସ୍ ମିଡିଆ ବାରବାର ଲେଖିକରି ଦିଆ ହଉଛି ଆଜ୍ଞା। ବାରମ୍ବାର କଲେ, ବନ୍ଦ ବି କଲେ, ଏତ୍କି ମାସ ପରେ ଫିର୍ କାଏଁ ଚାଲୁ କଲେ? ଆପଣ ଯେବେ ବି କରବେ, ଇନେ ନାଇଁ ହୁଏ, ଇନେ ଆମର ଇତିହାସ ଧରୋହର ଅଛେ। ମୋହନ ମାଝିର ଇତିହାସ ଅଛେ, ତାର ସାଙ୍ଗେ ଡଙ୍ଗର ମନ୍ଦିର ଅଛେ ନା, ଯେନ୍ଟା କି ଆମର ପ୍ରଖ୍ୟାତ ଅଛେ, ଆମେ ଯେନ୍ଟା କି ମାନୁଛୁ ମା ବୋଲି କରି। ଆର୍ ସେ ମା କେ ଯଦି ମୁଣ୍ଡେ ଯଦି ପଥର କଲେ କେନ୍ତି କରି ହେବା କହୁନ୍? ଇ ପବ୍ଲିକ ଯେତେ ହେଇଛନ୍, ବାକି ତ ଅଛେ, ବାକି ଜାଗା କରୁନ୍। ଏତ୍କି ଲୋକର କିଛି ନାଇଁ ଦୁଃଖ ଲାଗେ ଆସିଲେ କି ପବ୍ଲିକ? କିଛି ନାଇଁ ଥିବା କି ଆସିଲେ କି? ପ୍ରଶାସନ କାର ଲାଗି ହେ? ଏ ପଥର କେ କାଣା ଖାଇବେ କି ପବ୍ଲିକ? ମାତ୍ର ଏ ପଥର ଲାଗି ଜୀବନ ଅଛି। ପ୍ରଶାସନ ଯଦି ଅର୍ଡର ଦଉଛେ, ପ୍ରଶାସନ କାର ଲାଗି ହେ? ଲୋକର ଲାଗି ପ୍ରଶାସନ, ପ୍ରଶାସନ ଲାଗି ଲୋକ ହେ। ଏ ଗାଡ଼ି ଥୋ। ପୁରା ଭାରତ ଛାଡ଼ି ଦିଅ। ଶାନ୍ତି, ଶାନ୍ତି। ସବ୍ ଛାଡ଼। ପ୍ରଶାସନ କାଁ କରବା? ପ୍ରଶାସନ କାଁ କରିବେ? ଯାର ପଇସା ଅଛେ, ତାର କଥା ମାନବ। ହଁ, ପ୍ରଶାସନ ଲୋକର ଲାଗି ପ୍ରଶାସନ, ପ୍ରଶାସନ ଲାଗି ଲୋକ ହେ। ଇ ମନମାଲିନୀ ହିସାବରେ ଯେନ୍ ଚାଲିଛେ, ଏଥିର ଜବାବ ବହୁତ କରାରା ହେବା। ଆଉ ବଲାଙ୍ଗୀର ପ୍ରଶାସନ ଆଉ ବଙ୍ଗୋମୁଣ୍ଡା ପ୍ରଶାସନକେ ଏଥିର ଜବାବ ସୁନିଶ୍ଚିତ ଭାବେ ଦିଆ ହେବା। ସେ ଯେନ୍ ଆସିଥିଲେ, ସେ ଲୋକଟା କିଏ? ସେ କିଏ ଆସିଥିଲେ ବର୍ତ୍ତମାନ? ସେ ମନୋଜ ଗୋୟଲ ବୋଲି ଆମେ ନାଁ ଶୁନିଛୁ ଆର୍ ପାଇଛୁ। ମୋର୍ ପଛେ ଅଛେ ଆମର୍ ମୁଙ୍ଗେ ଡଙ୍ଗର, ଯେନ୍ଟା କି ଆମର୍ ଅଲଣ୍ଡାରେ ଅଛେ। ଇଟା ପୂର୍ବ ପୁରୁଷରୁ ଚାଲି ଆଉଛେ ଆର୍ ରହି ଆଉଛେ। ତ ଆମେ ଯେନ୍ ଅଲଣ୍ଡା ସୁଡ୍ଡା ଗାଁ, ମାନେ ଇ ଲଗେ ଆମେ ତିନ୍ ଚାର୍ ଖଣ୍ଡ ଗାଁ ଆମେ ମିଶିକରି ଜୁଗୁଛୁଁ। ତ ଇଟା ଗୁଟେ ବହୁତ ଆମର୍ ଆଗରୁ ଯେନ୍ ରହି ଆସୁଛେ, ଆମେ ଏଟାକେ ଯୁଗି ଆସୁଛୁ। ତ ଇ ମାନକେ ଗୁଟେ ପ୍ରାଇଭେଟ କମ୍ପାନୀ ଯେ ବି ହଉ, ମନୋଜ ଗୋଏଲ ବୋଲି ଗୁଟେ ଜଣେ ଲୋକ ଆଇଛେ, ତ ସେ ଆମର୍ ଏଟାକେ ଧରୋହରକେ ବିନାଶ କରବାକେ ଯାଉଛେ। ତ ଆମେ କେନ୍ତା ସହେମୁ ଆମର୍ ଜିନିଷକେ ଗୁଟେ ଅଲଗା ଲୋକ ଆସବା କେଁ? ତ ଆମେ ନେଇ ସହୁ ବୋଲି ଇଟା ଆଜି ବିରୋଧ ପ୍ରଦର୍ଶନ ହେଇଛେ। ଯଦି ପ୍ରଶାସନ ଆଜି ନେଇ ମାନଲା, ତ କାଲକେ ଆସନ୍ତା ଆଗାମୀ ଦିନରେ ଫୁଲ ମାତ୍ରାରେ ସଡ଼କ ଜାମ, ବିଦ୍ରୋହର ଆହ୍ୱାନ ଦେଉଛେ। ମୁଇଁ ସବୁ ଅଲଣ୍ଡା ସୁଡ୍ଡା ଲୋକକେ ଆହ୍ୱାନ କରମି, ଦିଲ୍ଲୀ ତକକେ ସବକେ ଜୁହାର କରମି, ଆସନ୍ ଆର୍ ମୋର୍ ଜଙ୍ଗଲକେ ବଚା, ଜମିକେ ବଚା, ଡଙ୍ଗରକେ ବଚା। ଜୟ ମା ଦୁଆରସେନୀ କେ! ଜୟ ଡଙ୍ଗରବୁଢ଼ା କେ! ଜୟ ମା ଦୁଆରସେନୀ କେ! ଜୟ ମୋହନ ମାଝୀ କେ! ଜୟ! ପୂଜା ସାଲେନ କେ! ଜୟ! ଜୟ!